ତ ଫ୍ରେଣ୍ଡସ୍, ନ୍ୟୁ ପ୍ଲେସ୍, ନ୍ୟୁ ଜର୍ଣ୍ଣିରେ ଆମେ ଅଧା ବାଟ ତକ୍ ପଲେଇ ଆସ୍ଲୁନ। ବହୁତ ସାରା ଏନ୍ଜୟ କରି କରି ପଲେଇ ଆସୁଛୁଁ, କିନ୍ତୁ ସଡନଲି, ଓ ମାଇ ଗଡ୍, ये क्या हो गया? ବିଚ୍ ରାସ୍ତାରେ ଆମର୍ ଗାଡ଼ି ଖରାପ ହେଇଗଲା। ଗାଡ଼ିରେ ପେଟ୍ରୋଲ ଭରି ସାରିଲା ପରେ ଗାଡ଼ି ଷ୍ଟାର୍ଟ ହେବାର୍ ଆଉ ନାଁ ହିଁ ନେଲା, ଟୋଟାଲ ହିଁ ଷ୍ଟାର୍ଟ ନାଇଁ ହେଲା। ଏନ୍ତା ସିଚୁଏସନ୍ ହେଇଗଲା, ମୁଡ୍ ଆଉ କାମ୍ ନି କରଲା। ଏନ୍ତା ମଝି ରାସ୍ତାରେ ଗାଡ଼ି କେବେ ଧୋକା ଦେଇଦେବା, କେବେ ଭାବି ବି ନାଇଁ ଥାଇ ଆମେ। କିନ୍ତୁ କାଣା କର୍ମା, ଯେନ୍ଟା ହେଇଗଲା, ହେଇଗଲା। ଏବେ କରାଯିବା କାଣା? ଇନକ୍ୱାରି କର୍ଲା ପରକେ ଜଣା ପଡ଼ଲା, ପାଖେ ଆଖେ କୌଣସି ଗ୍ୟାରେଜ୍ ବି ନାଇଁନ କି କେନ୍ସି ମେକାନିକ୍ ବି ନାଇଁନ। ତ ଏନ୍ତା ସିଚୁଏସନ୍ରେ କର୍ମା କାଣା? ତ ଲାଷ୍ଟରେ ମନେ ପଡ଼ଲା, ମୋର୍ କିଛି କଣ୍ଟାକ୍ଟସ୍ ମାନେ ମେକାନିକ୍ ସମ୍ବଲପୁରରେ ଅଛନ୍। ଆଉ ଫୋନ୍ କରିଲା ତାହାକେ ଯେତେବେଲେ ମୋର୍ ସିଚୁଏସନ୍ ଜଣାଲି, ସେ କହେଲେ, "ଭାଇ, ତମେ ଚିନ୍ତା ନି କର, ତମେ ଯେନେ ବି ଅଛ, ମୁଇଁ ତୁମକେ ପହଞ୍ଚୁଛେଁ, ଆଉ ମୁଇଁ ତୁମକେ ସର୍ଭିସ ଦଉଛେଁ" କହିଗଲା। ଆଉ ସେ ମେକାନିକ୍ ଭାଇକେ ବହୁତ ଧନ୍ୟବାଦ ଦେବି, ଯେ କି ଏତେ ଦୂରରୁ ମିନିମମ୍ 20 କିଲୋମିଟର ପାଖାପାଖି ମାନେ ସମ୍ବଲପୁରରୁ ଆସିଗଲା, ମତେ ବିଚ୍ ରାସ୍ତାରେ ମତେ ଏତେ ହେଲ୍ପ କଲେ, ଗାଡ଼ି ଠିକ୍ ଠାକ୍ କଲେ, ଆଉ ତାପରେ ଆମର ଜର୍ଣ୍ଣି ସେନୁ ଫିର୍ ସେ ଷ୍ଟାର୍ଟ ହେଲା। ତାରପରେ ଫିର୍ ସେ ଆମେ ଆମର୍ ଜର୍ଣ୍ଣିରେ ଆମେ ଆଗକେ ବଢ଼ି ଚାଲଲୁ। ତ ଚାଲୁନ୍, ଆମେ ଧୀରେ ଧୀରେ କିରି ଏନ୍ଜୟ କରି କରି ଯିମା ଆଉ ସେ ଜାଗାକେ ପହଞ୍ଚମା।